କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ଆଜ୍ ଯାଉଛୁଁ ଆମେ ବଜାର, ଆଉ ଆଜ୍ ବୁଧବାର ବଜାର ଆମର୍ ଆଡ଼େ ବସ୍ସି। ତ ଆମେ ଯାଉଛୁଁ ବଜାର ବୁଲି କାଞ୍ଜି। ଆପଣମାନେ ଭିଡିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ଆଉ ଆମେ ବଜାରରେ କାଁ କାଣା ମିଲସି, ତ ଏଇ ସବକର୍ ବଜାରରେ ତ ସମାନ ହେ, ହେଇ ଶାଗ ସବଜି ତୁନ୍, କପଡ଼ା ଦୁକାନ, ମସଲା ଦୁକାନ ସବୁ ସେମ୍ ଥିସି। ବଟ୍ ମାନେ ଆମର୍ ଦି କେନ୍ତା ବଜାର ବସୁଛେ ଆପଣମାନକେ ଦେଖାବି, ଆପଣମାନେ ଭିଡିଓ କଣ୍ଟିନ୍ୟୁ ଦେଖୁଥାଉନ୍। ଆଉ ମୋର୍ ସାଙ୍ଗେ ଯାଉଛନ୍ ଦୀପା, ଆଉ ସେଟା ଆମର୍ ସିଷ୍ଟର ଗୁଟେ ପ୍ରିୟା। ତ ଆମେ ତିନ୍ ଜଣ ଯାଉଛୁଁ ସାଇକେଲରେ। ବେଶୀ ଦୂର ନି କହ, ପାଖେ ଅଛେ, ହେବା 2-3 କିଲୋମିଟର। ହେଥିର୍ ଲାଗି ଆମେ ସାଇକେଲରେ ଯିସୁଁ। ପ୍ରାୟ ଲୋକ୍ ସାଇକେଲ ଥି ଯିସନ୍। ଆଉ ଆମର୍ ଗାଁରେ ତ ବଜାର ନି ବସେ କହ, ବସବା କହୁଥିଲେ, ବାକି ମାନେ ଦେଖଲେ ଯେ ଆମର୍ ଗାଁ ଟା ଟିକେ ସାଇଡ୍ ଆଡ଼େ ହେଇଗଲା, ତ ମଝା ମଝି ଆଡ଼େ ଟିକେ ନି ହେଲା ବେଲେ ସେଥିର୍ ଲାଗି ଆମର୍ ଗାଁ ଥି ବଜାର ନି ବସଲା। ଆଉ ହେଥିର୍ ଲାଗି ଆମର୍ ଗାଁ ପାଖେ ବଜାର ବସସି ବେଲେ ଯେବେ ହେଲେ ହେନେ କେନ ଯିସୁଁ, କାଁ କରବ। ଆଉ ଆମର୍ ଗାଁର ଭିଉ ଟିକେ ଦେଖି କେତେ ବଢ଼ିଆ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ। ଆଉ ଆପଣମାନଙ୍କର ବି ମାନେ କେନ୍ କେନ୍ ବାର ଥି ବଜାର ବସସି, ପ୍ଲିଜ୍ କମେଣ୍ଟ କରିକି ବତାବି। ଆଉ ଏଇଟା ହଉଛି କଚା ରାସ୍ତା ନିହା ବନେ ଆମର୍ ଆଡ଼େ। ଏଟା ବନବା ହେଲେ ଟିକେ ସୁବିଧା ହେବା। ବର୍ଷା ମାସେ ମାନେ ରାସ୍ତାଟା କଚା ଅଛି, ଆଉ ପାଏନ୍ ବର୍ଷଲେ କେନ୍ କି କାଦୁଅ ହେଇଯିସି। ଆଉ ଇନେ ଗୁଟେ ଦେଖୁନ୍, ଇନେ ଗୁଟେ ଛୋଟ ଘର ଗୁଟେ ଦିଶୁଛେ, ସେଟାକେ ଆମର୍ ଦାଦା ଗୁଟେ ଅନଲାଇନ୍ ଦୁକାନ ଦେବି କହିକରା ହେନେ ବନେଇଥିଲା ସେ ଘରଟା ହାଦେ। ହେଲେ ନି ବନାଲା ସେ, ଯେନ ବଜାର ହେସି ହେ ଛକ୍ ପାଖେ ତାର୍ ଅନଲାଇନ୍ ଦୁକାନ ବନେଇଛେ। ତ ହେନେ ଏଥର ମୋର୍ ଆଉ ଗୁଟେ ଦାଦାର ସେ ଚାଉମିନ ଦୁକାନ ବନାମୁ କି ହେଟା ସଫା ସୁତର କରଛନ୍ ଯେ ନିହା କରନ୍, ଆଉ କରନ୍ ହେଲେ ବଢ଼ିଆ। ଆଉ ବଢ଼ିଆ କରି। ହ୍ୟାଲୋ ଫ୍ରେଣ୍ଡସ୍, ଫାଇନାଲି ଆମେ ସାଇକେଲ ଥି ବସି ଯାଇଛୁ। ଆଉ ସିଆଡ଼େ ଏଟା ଦୀପା ସାଇକେଲ ଚଲାତେ ଲାଗୁଛେ। ଆଉ ଏଟା ଆମର୍ ଗାଁ ଥି ବହୁତ ଜଙ୍ଗଲ ଅଛେ, ଜଙ୍ଗଲ ପଡ଼ିଛେ। ସିଷ୍ଟର ସାଇକେଲ ଚଲାଉଛେ। ଯିବାର ବେଲେ ସେ ବସୁଛେ, ଆଉ ଆସବାର ବେଲେ ମୁଇଁ ବସାଇ। ଆମେ ପାଲି କରସୁଁ, କାଏଁ ନା ଚଢ଼େଇ ଉତରେ ଥିସି କିନି ବେଲେ ଥକା ଲାଗ୍ସି କହ, ତ ସେଥିର୍ ଲାଗି। ଆଉ ଆପଣ କାଏଁ କି ମୁଇଁ ବଜାର ପହଞ୍ଚି ଯାଇଛେ, ଦେଖୁନ୍, ସେ ଆପଣମାନଙ୍କର ସାଙ୍ଗେ କଥା ଲାଗୁଛି। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଗାଁ ଥି କେତେ ଜଙ୍ଗଲ ଅଛି, ବହୁତ ଜଙ୍ଗଲ। ଆଉ ଜଙ୍ଗଲ ଥିବାର କଥା ବି, କାହିଁକି ନା ଆଜକାଲ ଜଙ୍ଗଲ ନି ଥିବାର ଲାଗି କେତେ, ମାନେ, କେତେ ପ୍ରୋବ୍ଲେମ୍ ହଉଛେ। କରୋନା ଲାଗି, ଅକ୍ସିଜେନ୍ ଲାଗି କେତେ ପ୍ରୋବ୍ଲେମ୍ ହେଲା। ମେନ୍ ତ ମାନେ ଅକ୍ସିଜେନ୍ ଗଛ୍ ଅଛି ନା, ସବକେ ଗଛ୍ ଜଗାବାର କଥା। ଆଉ ଏଥର ଯେହେତୁ ବର୍ଷା ମାସ ଆଏ, ତ ସେଥିର୍ଲାଗି ଆମେ ସବେ ଗୁଟେ ଗୁଟେ ଗଛ୍ ଜଗାମା। ଆମର୍ ଆଡ଼େ ତ ବହୁତ, କାଁ କି ଗଛ୍ ଜଗେଇଛନ୍ ଫରେଷ୍ଟ। ତ ଫ୍ରେଣ୍ଡ, ଦେଖୁନ୍, ଆମର୍ ଆଡ଼େ ସବୁଆଡ଼େ କେତେ ସବୁଆଡ଼େ ଖୋଲା। ତ ଫ୍ରେଣ୍ଡ, ଦେଖୁନ୍, ଇଆଡ଼େ କେତେ ମାନେ ଖୋଲା ସବୁ ଗଛ ନା ବନେଇଛନ୍, ଆଉ ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ତ ଫାଇନାଲି ଆମେ ବଜାରକେ ପହଞ୍ଚି ଗଲୁ। ଏଟା ଗାଡ଼ି ଗୁଡ଼ା ସବୁ ମଢ଼ା ଲାଗୁଛେ, ଏଖାନେ ଆମେ ଭିତରକେ ଯିମୁ। ଏଖାନେ ଆମେ ବଜାରକେ ଢୁକମୁ, ବଜାର ପହଞ୍ଚି ଗଲୁ। କାଁ? ହଁ, ତ ଫ୍ରେଣ୍ଡସ୍, ଇନେ ଦେଖୁନ୍, ବଜାରରେ କେତେ ବଢ଼ିଆ ସବୁଆଡ଼େ ଲୋକ୍ ଗୁରା ଅଛନ୍, ସବୁ ସାମାନ ଗୁରା ଆସିଛେ, ମସଲା, ପନିପରିବା, ଷ୍ଟେସନାରୀ, କପଡ଼ା ଦୁକାନ। ଏଟା କାଁ କାଁ ମଞ୍ଜି ଆମେ ଘିନୁଥିଲୁ ଇନେ ଜଗାବାର୍ ଲାଗି ଘରେ। ଏନେ ଭେଡ଼ି ମଞ୍ଜି, ମୂଲା ମଞ୍ଜି, ଗୁଆଁସି ମଞ୍ଜି, କାଁ କାଁ ମଞ୍ଜି ଗୁରା ହେନ୍ତା ଘିନଲୁନ। ଆଉ ଇଟା ଆମେ ଘରେ ଆନିକରା ଇଟା ଜଗାମୁ, ଆଉ ଆପଣମାନେ ଭିଡିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ତ ହେଲୋ ଫ୍ରେଣ୍ଡ, ଫାଇନାଲି ଆମେ ବଜାରରେ ଅଛୁଁ। ଆଉ ଏଟା ମୋର୍ ସିଷ୍ଟର ଘିନୁଛେ କାଏଁ କାଣା। ଆମର ଯେତ୍କି ଘିନବାର କଥା ସବୁ ଘିନି ସାରିଦେଲୁନି। ଆଉ କେତେ ଘିନମୁ ଆଉ ତାହେଲେ ବଜାର। କେନ୍ତାଟା କି 10? ହଁ, ହେ ଗୁଟେ ଖାଲି ନେଲୁ। ଆଉ ସେ କାନଫୁଲଟା? ନି ନେଇ। ନେଲି ରେ ଏଟା। ତ ଫ୍ରେଣ୍ଡସ୍, ଆମେ ଗୁପଚୁପ୍ ଖାଇମୁ କହୁଛୁଁ ଯେ ଏଇଟା ପୁରା କେତେ ନି କେତେ ଭିଡ଼ ଅଛନ୍। ଲେଖା ଖାଇସନ୍। ଦେଖୁନ୍ କେନ୍ତା ଖାଉଛି ଯେ। ପୋଡ଼ିଦେଲା। ତ ହେଲୋ ଫ୍ରେଣ୍ଡ, ଫାଇନାଲି ଆମେ ଆମର୍ ବଜାର କରିକି ସାରିଦେଲୁ। ଆଉ ଗୁପଚୁପ୍ ବି ଖାଇଲୁ। ଗୁପଚୁପ୍ ଖାଇଲା ଟାଇମ୍ ଥି ଭିଡ଼ିଓ କରବାର୍ ଲାଗି କେହି ନି ଥାଇ, ସେଥିର୍ଲାଗି ଆମେ ଭିଡ଼ିଓ କରି ନି ପାରଲୁ। ଆଉ ସାରନୁ, ଏଖେନ୍ ଆମେ ଗୋଇଂ ଟୁ ହାଉସ୍। ତ ଫ୍ରେଣ୍ଡସ୍, ଆମେ ଏଖେନ୍ ଘରକେ ଯିମୁ ଆଉ ପୁରା ଜଲ୍ଦି ଜଲ୍ଦି ଯିମୁ, କାଏଁ ନା ଟାଇମ୍ ହେଇଗଲାନ, ଟାଇମ୍ ହେଇଗଲାନ, 5:43 ହେଇଗଲାନ, ସେଥିର୍ଲାଗି ଆମେ ପୁରା ଜଲ୍ଦି ଜଲ୍ଦି ଯିମୁ। ତ ମରଲ ରେ। ନି ବା।